So, all right friend, welcome back to my So, hey guys, welcome back to my channel with another video. ତ ସବୁନ ଭାବିଲେ ତମର ଭାଇନା ଜାନିବ, ମୁନା ଜେସିବା, ତମେ ଦେଖୁଛ ସମ୍ବଲପୁରୀ ବ୍ଲଗ୍। ତ ଭାଇମାନେ, ବହୁତ ଦିନ ପରେ ମୋର ଭିଡ଼ିଓ ଆଇଛେ, ଆଉ ଉମେଦ କରୁଛେଁ ଭିଡ଼ିଓ ତମକେ ବହୁତ ବଢ଼ିଆ ଲାଗ୍ବା। ତ ମୁଇଁ ଯାଉଛେଁ ଆଜି ଆମର ଗାଁ ବହୁତ ଦିନ ପରେ। ତ ଗାଁକେ ଯାଇକିନା ଗୁଟେ ନୂଆ ପ୍ରକାର ଗୁଟେ ଏନ୍ଜୟଟା କର୍ମା ବୋଲି ଭାବୁଛେଁ। ତ ଯଦି ଭିଡ଼ିଓର ମଜା ନେବାର୍କେ ଚାହୁଁଛ ତ ଭିଡ଼ିଓରେ ବନେଇ ରହ। ତ ଆଉ ଭେଟ୍ମା ବହୁତ ଜଲ୍ଦି ଭିଡ଼ିଓରେ, ତବ ତକ ଲାଗି ଷ୍ଟେ ଟ୍ୟୁନ୍ଡ। ତ ତମେ ଯଦି ଦେଖି ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର ଭାଇମାନେ, ତ ଯାଇକିନା ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବ, ବେଲ୍ ଆଇକନ୍କେ ଦବେଇ ଆଉ ଇନଷ୍ଟାଗ୍ରାମ ହ୍ୟାଣ୍ଡେଲ୍ ଫଲୋ କରିଦିଅ। ତ ଭାଇ ଚାଲ ଯିମା ଆଉ ଭିଡ଼ିଓ କର୍ମା ଷ୍ଟାର୍ଟ। ଭାଇ, ସାମନାରେ ଦେଖୁଥିବ, ବହୁତ ବମ୍ ବାଲା ଭ୍ୟୁ ଆଉଛେ, ଆଉ କୁହୁଡ଼ି ଦେଖି ପାରୁଥିବ ଭାଇମାନେ, ଆଗଲି ପୁରା ଜନା ପଡୁଛେ, ସାଇଡ୍ ଆଡ଼େ ବି ଦେଖ ଭାଇ, ପୁରା ବମ୍ ବାଲା ଲୁକ୍ ଆଉ କୁହୁଡ଼ି ସାଙ୍ଗେ ଏକ ନମ୍ବର ଦିଶୁଛେ ଭାଇ, ଭାଇ, ଭାଇ। ହୋ ଭାଇ, ତ ଫ୍ରେଣ୍ଡ ସମସ୍ତେ କେନ୍ତା ଅଛ? ମୁଇଁ ପଲେଇ ଆସିଛେଁ ଅଧା ରାସ୍ତା, ଆଉ ଫିଲହାଲ ହଉଛେ 7:30। ତ ଦେଖୁଥିବ କେତେ ଜାଗାରେ କୁହୁଡ଼ି କୁହୁଡ଼ା ବି ଟିକେ ଅଛେନ, ହେନ୍ତା ମାନେ କ୍ଲିୟର ନିହା ହୁଏ। ତ ପହଞ୍ଚନ୍ ପହଞ୍ଚନ୍ ମତେ 2 ଘଣ୍ଟା 2.5 ଘଣ୍ଟା ଲାଗିଯିବା। ତ ବାକି ଦେଖ, ଭିଡ଼ିଓରେ ବନି ରହ, ତ ଆଗକେ ବହୁତ ମଜା ଲାଗ୍ବା। ଆଉ ଗଲା ପରେ ଆମେ ବହୁତ ଲୋକ ସାଙ୍ଗେ ଭେଟମା, ଯଶୋ ଭାଇ, ଯଶରାଜ ଭାଇ, ଆକାଶ ଭଞ୍ଜା ସବେ ୱେଟ୍ କରିଛନ୍। ତ ଫାଷ୍ଟ ଯିମା ସେନ୍କେ ଆଉ ଦେଖମା ସେନେ ଆମର୍ ଲାଗି କାଣା ପ୍ରୋଗ୍ରାମ ସେନେ ରେଡି କରିକିନା ରଖିଛନ୍। ତ ଆଉ ହଁ, ସବକେ ମାନକେ ଯଦି ଭୁଲି ଯାଇଥିଲି, ସବକୁ କାର୍ତ୍ତିକ ପୂର୍ଣ୍ଣିମାର ବି ହାର୍ଦିକ ହାର୍ଦିକ ଅଭିନନ୍ଦନ। ସାୟଦ ଇ ଭିଡ଼ିଓଟା ଦିନେ 2 ଦିନ ଲେଟ୍ ବି ହେଇପାରେ, କାଏଁ ବୋଲେ ମୁଇଁ ଗାଁକେ ଯିବି, ଗାଁରେ ଏତେ ଖାସ୍ ନେଟୱାର୍କ ନାଇଁ ଆସେ କି ମୁଇଁ ଭିଡ଼ିଓ ଅପଲୋଡ଼ କରିପାରବି। ତ 2-3 ଦିନ ବାଦ ଲେଟ୍ ବି ହେଇଗଲେ ଟିକେ ପ୍ଲିଜ୍ ଭାଇ ମତେ ମାଫ କରିନେବ। ଆଉ ଭିଡ଼ିଓରେ ଲାଗି। ତ ଭାଇ, ମୁଇଁ ମୋର୍ ସେ ମାନେ ଯେତେ ଏକ୍ସେସରିଜ୍ ସବୁ ଆନିନି। ତ ଏଇଟା ମୋଟୋ ଭ୍ଲଗିଂ ତାକୁ ଆନିଛେ, ଏଇଟା ଜର୍ଣ୍ଣି ଭିଡ଼ିଓ କୁହାଯିବା। ଆଉ ଯେତେ ଦିନ ବି ମୁଇଁ ଘରେ ରହିବି, ଦିନେ 2 ଦିନ, ଦିନେ 2 ଦିନ ଛୁଟି ନେଇକିନା ଆଇଛେ। ବାକି ଯେତେ ଦିନ ବି ମୁଇଁ ଘରେ ରହିବି, ମୋର୍ ଟୋଟାଲ ସିରିଜ୍ ଭିଡ଼ିଓ ଆସବା, ମାନେ ମୁଇଁ ଯେତେ ଦିନ ବି ରହିବି ଘରେ, କାଣା କରବି, କାଣା ନାଇଁ, ସବୁ ଭିଡ଼ିଓ ବନେଇନା ତମକେ ଅପଡେଟ୍ ଦେବି। ତ ଭାଇ, ଭିଡ଼ିଓରେ ବନେଇ ରହିଥିବ ଆଉ ଆମର୍ ଭିଡ଼ିଓକେ ପୁରା ଦେଖିବ। ମୋର୍ ହୋମ୍ ସିରିଜ୍, ହୋମ୍ ଟୁର୍, ଏଟା ଗୁଟେ ହିସାବେ ହୋମ୍ ଟୁର୍ ବି ହେଇପାରେ। ଆଉ ମୁଇଁ ଆମର୍ ଘରର ପୁରା ଭ୍ୟୁ ତମକେ ଦେଖାବି ଆଜି। ଆଉ ପଛଆଡ଼େ ଦେଖୁଥ, ଭ୍ୟୁ ଏତେ ଖାସ୍ ନି ଆସୁଥିବା, କାଏଁ ବୋଇଲେ କ୍ଲାଉଡ୍ କୁହୁଡ଼ି ମାନେ ଆସୁଛେ, ସେଥିଲାଗି ହ୍ୱାଇଟ୍ ହ୍ୱାଇଟ୍ ଦିଶୁଥିବା। ଆଉ ଭାଇ ମାନେ ଏନ୍ତା କ୍ଲାଉଡ୍ରେ ଗାଡ଼ି ଚଲାବାର ଗୋଟେ ମଜା ଅଲଗା ହେ, କେଁ କରବ? ତ ବନି ରହ ଭିଡ଼ିଓରେ, ଆଉ ଆଗକେ ବହୁତ ମଜା କର, ବହୁତ ମସ୍ତି କର, ଆଉ ହୋମ୍ ଟୁର୍ ବି କରାବି, ଆଉ ସିରିଜ୍ର ପୁରା ମଜା ନିଅ। ତାର୍ ବାଦ ଆମେ ଗୁଟେ ମନାଲି ବାଲା ଟ୍ରିପ୍ କରୁଛୁ ଡିସେମ୍ବରରେ ବୋଲି ଭାବୁଛୁ, ଦେଖୁ କାଣା ହଉଛେ, ସେଟା କର୍ମା। ଆଉ ତବ ତକ୍ ଲାଗି ଭିଡ଼ିଓରେ ବନି ରହିଥିବ, ଭିଡ଼ିଓ ପୁରା ମଜା ହେଇଯିବ। ଫାଷ୍ଟ ତ ଏଇ ଗାନାକେ ଶୁଣ, ଆଉ ବୁଝନି, ତକ୍ ଲାଗି ଭାଇ ଗାଡ଼ି ଚଲେଇ ଦିଅ ଆଉ। ଭାଇ, ବ୍ରିଜ୍ର ଭ୍ୟୁ ଦେଖୁଛ ତ? ବାକି ଏଖେନ୍ ଟିକେ ଟିକେ ଖରା ପଡ଼ଲାନ, ଆଉ ଖରା ପଡ଼ଲାନ ବୋଲେ ଭ୍ୟୁ କିଛି ଏନ୍ତା ଦିଶୁଛେ ଭାଇ। ଇଟା କାଏଁ ବ୍ରିଜ୍ ତ ଜାନିନି ମୁଇଁ, ଇଆଡ଼େ ଏଇ ରାସ୍ତାରେ ଫାଷ୍ଟ ଟାଇମ୍। ଫାଷ୍ଟ ନି, ଥରେ ଦୁଇଥର ଆଗରୁ ଆସିଛେ, ବଟ୍ ଜାନିନି ଏଇଟା କାଏଁ ବ୍ରିଜ୍ କହେସନ୍ ଯେ। ବାକି ବ୍ରିଜ୍‌ର ଲୁକ୍ ମାନେ ଭ୍ୟୁ ଏକ ନମ୍ବର ଅଛି, ମାନେ ଯାହା ପଛେ କହ। ଆଉ ବ୍ରିଜ୍ ପାର ହେଲା ବାଦ ଇ ଯେନ୍ green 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 view ଯେନ୍ ଆଉଛେ ନା ଭାଇ, ବାପ୍, ମାନେ ମାନି ଗା ପଡ଼ବା ୟାର। ଦେଖି ପାରୁଥିବ ପୁରା ଏଇଟା ଏମୁଡ ସେମୁଡ ପୁରା ଗ୍ରୀନ୍, ପୁରା ଏମୁଡ ସେମୁଡ ଗ୍ରୀନ୍ ଭ୍ୟୁ ଅଛେ ଭାଇ। वाओ, व्यू यार, दिल खुश वाला व्यू यार। ଦେଖି ପାରୁଥିବ ତରା ତରା ଯେନ୍ ମାନେ ଅଛେ, ମସ୍ତ ଭ୍ୟୁ ଆସୁଛେ ଭାଇ। ପୁରା ଦିଲ ଖୁଶ କରିଦେସି ସବୁ ଜିନିଷ ଦେଖିଲେ। ତ ଫାଇନାଲି ଆମେ ପହଞ୍ଚି ଯାଇଛୁ ସୋହେଡ଼ା ପାଖାପାଖି, ଆଉ 20 କିଲୋମିଟର ଅଛି ଘରକେ ପହଞ୍ଚିବା ଲାଗି। ତ ପୁରା ଭିଡ଼ିଓରେ ପହଞ୍ଚି ଉଫ୍। ବୋଲେ ମାନେ ଦୁନିଆ ଥି ଏନ୍ତା ବି ଲୋକ୍ ଥିସନ୍ ବୋଲେ ଡାକିକିନା ମାନେ, ଜୁହାର। ଖୁସ୍ ରହ, ଖୁସ୍ ରହ। ମାନେ ଡାକିଦେବ ଲୋକକେ ଆଉ ଘର ଭିତରେ ଟିଭି ଦେଖବ ହୋ। ନି ହୋ, ବଢ଼ିଆ। ଘରକେ ନା ଯିମୁ ବୋଲେ, ଘରେ ଥିସୁଁ ବୋଲେ। ନି କହ, ନି କହ, ନି କହ, ଆଉ? ଆଗନା ଭଲ ଅଛ? ଚାଲିଛେ। ଏରୋପ୍ଲେନ୍ ଥି ଆଇଲି ହୋ। ପୁରା କଡ଼ା ଦିଶୁଛେ ହୋ। ମୁଇଁ ଯେ ସେ ନୁରପ କାଏ ବୋଇଲା ମତେ, ହେଁ? ଲୁହରାବରା ଯାଇଛନ୍ ବୋଇଲା। ତିନ୍ ଥର ଲୁହରାବରା ହେଲା, ମାରିକିନା ଆଇଲି ନ। ନାଇଁ ଯିବା ତ ଫୁଟବଲ ମ୍ୟାଚଟା ବୋଲେ। ଫୁଟବଲ ମ୍ୟାଚଟା ହେବା ଆଜି। ତୁମେ ଡାଇରେକ୍ଟ ଘରକେ ନା ଯିବି କହିଲ ବୋଲେ, ଆମେ ଘରେ ନା ଶୋଇ। ଇଦି ଚାଲ, ଇଦି, ଇଦି। ରହ, ଆଉଛେଁ, ଧୁଇ ଧୁଆ କିନା ଆଉଛେଁ, ଦେଖିବି। ଇଦି ଚାଲ, ଇଦି। ସୋ, ତ ଫାଇନାଲି ଆମେ ପଲେଇ ଆଇଛୁଁ ଘରକେ, ଆଉ ଘରକେ ଆସୁନ୍ ଆସୁନ୍ ମତେ 2 ବଜିଗଲା। ତ ବହୁତ ଥକି ବି ଯାଇଛେଁ, ତ ମୁଇଁ ଟିକେ ରେଷ୍ଟ କରବାର୍‌କେ ଚାହୁଁଛେଁ। ଆଉ ବାକି ହୋମ୍ ଟୁର୍ ତ ମୁଇଁ ଦେଖାବି ନେକ୍ସଟ ଭିଡ଼ିଓରେ। ବାକି ଆମେ ଯିମା ଆଉ ସନ୍ଧ୍ୟାରେ ଯିମା, ଆଉ ଆମର୍ ଗାଁର୍ ପିଲାମାନେ କାଣା କାଣା କରୁଛନ୍ ଟିକେ ଦେଖମା। ବାକି ଇ ଭିଡ଼ିଓଟା ଏତ୍କି ନ ଅଛେ, ବାକି ଭିଡ଼ିଓ ଆମର୍ ସେକେଣ୍ଡ ବ୍ଲଗ୍‌ରେ ଆସ୍ବା। ତ ମାନେ ଆମର୍ ଟ୍ରାଭେଲ୍ ଆଜିର୍ ମୋଟୋ ବ୍ଲଗିଂ କହିପାର କି ତୁମେ ଟ୍ରାଭେଲ୍ ଭିଡ଼ିଓ କହିପାର, ଯେନ୍ଟା ବି କହିପାର, ତମକେ ଭିଡ଼ିଓଟା କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରିକିନା ବତାଅ। ଆମର୍ ନେକ୍ସଟ ଭିଡ଼ିଓ ଲାଗି ପ୍ଲିଜ୍ ଗୋଟେ ଦିନ ୱେଟ୍ କର, ଆମର୍ ନେକ୍ସଟ ଭିଡ଼ିଓ ବି ବହୁତ ଜଲ୍ଦି ପଲେଇ ଆଇବା। ତବ ତକ୍ ଲାଗି ଘରେ ତ ସୁରକ୍ଷିତ। ଆଉ ଭାଇ, ତମର ଯେତେ ସାଙ୍ଗମାନେ ଅଛନ୍, ସବକେ ଆମର ଭିଡ଼ିଓ ସେୟାର କର, ସବକେ ଦେଖାଅ, ସବକେ କହ, ସବେ ଦେଖବେ। ତମର ପଡ଼ୋଶୀ ଓଡ଼ୋଶୀ ଯେତେ ବି ଅଛନ୍, ତମର ଫ୍ରେଣ୍ଡ ବି ଅଛନ୍ ଭାଇ, ସବକେ ଆମର ଭିଡ଼ିଓ ଦେଖ ଆଉ କହ, ସେମାନେ ବି ସବସ୍କ୍ରାଇବ୍ କରବେ। ବାକି ଭେଟମା ବହୁତ ଜଲ୍ଦି ଆମର ନେକ୍ସଟ ଭିଡ଼ିଓରେ, ତବ ତକ୍ ଲାଗି।